ରାଧେ ରାଧେ ଦୋସ୍ତ, କେନ୍ତା ଅଛ ଆପଣମାନେ? ମୁଇଁ ବି ବହୁତ ବଢ଼ିଆ ଅଛେଁ ରାଧାରାନୀଙ୍କର ଦୟାନୁ। ଆପଣମାନେ ବି ଖୁସ୍ ରହ, ଏନ୍ତି ପ୍ରାର୍ଥନା କରୁଛେଁ। ତ ସବୁଆଡ଼େ ଚାଲିଛେ ପ୍ରୟାଗରାଜର କଥା, ଚାରିଆଡ଼େ କୁମ୍ଭ ମେଲାର କଥା ଚାଲିଛେ। ତ କୁମ୍ଭ ମେଲାଟା ମାନେ ବହୁତ ଜ୍ୟାଦା ପବିତ୍ର ସ୍ନାନ କରବାର୍ ଲାଗି ଏଖେନ୍ ଲୋକମାନେ ଯା ଆସ୍ କରୁଛନ୍। ବହୁତ ବଢ଼ିଆ, ସବୁ ହିନ୍ଦୁମାନେ ଏକଜୁଟ ହଉଛନ୍, ବହୁତ ବଢ଼ିଆ, ଇ ସବୁ କିଛି ବଢ଼ିଆ। କିନ୍ତୁ ମତେ କିଛିଟା ଲୋକ୍ କହୁଛନ୍ କି ତୁଇ ବି ଯା, ଏନ୍ତା ସ୍ନାନ କରବୁ, ଏନ୍ତା ସେନ୍ତା। ପର୍ ସତ୍ କହେଲେ ନା, ମତେ କିନି ଇଚ୍ଛା ନି ନ ଏନ୍ତା ମାନେ ପ୍ରୟାଗରାଜ ଯିବାର୍। କାଏଁଯେ ନା ଦେଖବ ଯଦି ପୂର୍ବର କଥା ବି ଯଦି ଦେଖବ, ଯଦି ଇନେ କିଏ ସ୍ନାନ କଲା, ଇଟା ସତ୍ ଘଟଣା ଏ, ଯଦି କିଏ ସ୍ନାନ କଲା, ତାର୍ ଜୀବନ ଅତି ପବିତ୍ର ହେଇଯିବା। ଆଉ ଗଙ୍ଗା ମା'କେ ତ ମୁଇଁ ହେନ୍ତି ମାତା ମାନସି, ବହୁତ ସୁନ୍ଦର। ବଲେ ମୁଇଁ ଯେତେବେଲେ ବୃନ୍ଦାବନ ଯାଉଥିଲି, ହେତେକେନେ ସେଇ ପ୍ରୟାଗରାଜ ବାଟୁକରି ହିଁ ଗଲି ଚାଲିକିରି। ବଲେ ହେଇ ଗଙ୍ଗା ନଦୀ ଉପରୁକରି ଗଲି, ମା'ଙ୍କୁ ପ୍ରଣାମ କରିକିରି ଗଲି, ଲେକିନ୍ ମୁଇଁ ସ୍ନାନ ନି କରି। କାଏଁଯେ ନା ଏତେ ମାନେ ଜଲ୍ଦି ନେ ଥିଲି, ମାନେ ମୁଇଁ ବୃନ୍ଦାବନକେ ନି ପହଞ୍ଚବାର ଆଗରୁ ମୁଇଁ କେନ୍ସି ନେ ନି ଅଟକେ, ଚାହେ ମତେ ଅମୃତର କଲସ ବି ଦେଇଦିଅ, ଏନ୍ତା ଲାଗୁଥିଲା ଏତେକେନେ। ପର୍ ଏଖେନ୍ କେନ୍ତା ଜୀବନ ହେଇଯାଇଛେ ଯେ ମୋର୍ ନା, ଏନ୍ତା ଅମୃତ ସ୍ନାନ ହେଇଗଲା ୟା ଫିର୍ ତମର୍ ପାପ୍ ଧୁଇବାର କିଛି ସାଧନ ହେଇଗଲା ହେଲେ ମତେ କେନ୍ତା ଇଟା ଇଚ୍ଛା ନି ଲାଗବାର୍ କି ମୋର୍ ପାପ୍ ଯାହା ଅଛେ ତାହା ଅଛେ ଥାଉ, କିଛି କ୍ଷତି ନି ନ। ପ୍ରଭୁ ଚାହେଲେ ଜାଣା ଚାହେବେ ସେଟା, ତାଙ୍କର୍ ଦାସ୍ ହେଇକି ରହେବାର୍ ଲାଗି ଚାହୁଁଛେ। କେନ୍ସି ଜାଗାକେ ଯାଇକିରି ମାନେ ନିଜର୍ ପାପ୍ ଧୁଇବାର୍ ଯଦି କଥା ଆଏସି ହେଲେ ଏଟା ନି କରେ। ଆରେ ଏଖେନ୍ ଭାବ ରାମଲାଲାଙ୍କର କିଛି ହଉଛେ, ମାନେ ମୁଇଁ ପୁରା ପ୍ରାଣର ଫିକର୍ ନି କରିକିରି ପଲେଇ ଯିବି। ରାଧାରାନୀଙ୍କର କିଛି ହଉଛେ, ତାଙ୍କର୍ ମୁଇଁ ପ୍ରାଣର ଫିକର୍ ନି କରିକିରି ପଲେଇ ଯିବି। ଯଦି ମୌକା ମିଲିଗଲା କି ରାଧାରାନୀ ମତେ ଡାକି ପକାଲେ କି ରାଧାରାନୀ କହେଲେ, "ଆଜା ବେଟା ପଲେଇ ଆ, ଏଖେନ୍ ମାନେ ତୋର୍ ଜରୁରତ୍ ଅଛେ", ଏକ ସେକେଣ୍ଡ ନି ଲାଗେ, ପଲେଇ ଯିବି। ପର୍ ନିଜକେ ଶୁଦ୍ଧ କରବାର୍ ଲାଗି ମୁଇଁ କେନ୍ତା ଶୁଦ୍ଧ ହେଇପାରବି? ଶୁଦ୍ଧ ମାନେ ଏଖେନ୍ ସ୍ନାନ କରିଦେଲି କେନ୍ସି ଜାଗାନେ, କିନ୍ତୁ ମନ୍ ଭିତରୁ ସେଇ ଖରାପ୍ ଜିନିଷ୍ ଅଛେ ମାନେ ମୁଇଁ ଶୁଦ୍ଧ ହେଇ ନି ପାରେ। ଖାଲି ଶରୀରଟା ଶୁଦ୍ଧ ହେଇଗଲେ କାଣା ହେଇଯିବା, ହେଁ କି ନି? ମନ୍ ବି ଶୁଦ୍ଧ କରବାର୍ ଲାଗି ପଡ଼ବା। ହେଥିର୍ ଲାଗି ପ୍ରଭୁଙ୍କର୍ ଚରଣନେ ସବୁବେଲେ ସଦାବେଲେ ମାନେ ନିଜର୍ ଚିତ୍‌କେ ରଖବାର୍ କଥା। ଆଉ ହେନ୍ତି ବୃନ୍ଦାବନର ରଜ୍‌ର ଏତ୍କି ତାକତ୍ ଅଛେ କି ହେନେ ଯଦି ତମର୍ ପାଦ୍ ବି ପଡ଼ିଗଲା ହେଲେ ପଗ୍ ପଗ୍‌ରେ ପ୍ରୟାଗରାଜ ଅଛେ। ଗୁଟେ ଗୁଟେ ପାଦ୍‌ରେ ତମକୁ ତ୍ରିବେଣୀ ସ୍ନାନ କରବାର୍ ମୌକା ମିଲିଯିସି, ହେଥିର୍ ମାନେ ଫଲ୍ ମିଲିଯିସି କହ ତ। ସେଇ ରାଧା କୁଣ୍ଡନେ ସ୍ନାନ କରବାର୍ ଇଚ୍ଛା ଅଛେ, ସେଇ ଶ୍ୟାମ କୁଣ୍ଡନେ ଯେନେ ରାଧା ଆଉ କୃଷ୍ଣ ଦୁଇଟା ବନ୍ଦ କୁଲିଥିଲେ, ହେ ବନ୍ଦନେ ସ୍ନାନ କରବାର୍ ଇଚ୍ଛା ଅଛେ। ହେନେ ମାନେ ଏତ୍କି ମାନେ ହୃଦୟନେ ଏନ୍ତା ବିଚାର୍ ଆସୁଛେ ରାଧାରାନୀଙ୍କର୍ କୃପାନୁ। ବିନା ରାଧାରାନୀଙ୍କର୍ କୃପାନୁ ଆମେ ଏନ୍ତା ଭାବି ବି ନି ପାରୁ, ହେ କି ନି? ଗଙ୍ଗା ମାତା ସେମାନେ ସେନର୍ ସ୍ନାନ କର, ତମେ ମାନେ ଯିଏ ଯାହାର ଇଚ୍ଛା ସ୍ନାନ କର, କିନ୍ତୁ ମୋର୍ ମାନେ ଭାବନାଟା ଏନ୍ତା ଏ, ମାନେ ମୁଇଁ କାଁ କରବି କହ? ଇଟା ହେଥିର୍ ଲାଗି କେତେ ଲୋକକେ ଜବାବ୍ ଦେଇ ବି ନି ପାରବାର୍। ଗାଁନେ କିଏ କିଏ ବହୁତ୍ ଲୋକ୍ ଯଉଛନ୍ ଆମର୍ ଗାଁନୁ, ପର୍ ମୁଇଁ ନି ଯିବାର୍। ମତେ ଏଖେନ୍ ବୃନ୍ଦାବନ ଧାମ୍ ଚାଲ କହେଲେ ଏଖନି ବାହାରି ଯିବି, କିନ୍ତୁ ହେତି ଯିଏକେ ଇଚ୍ଛା ନି ଲାଗବାର୍। କାଏଁଯେ କି ନା ଯେନ୍ ରଜ୍‌କେ, ଯେନ୍ ଯାହାର୍ ପାଦର୍ ଧୁଇଲ୍‌କେ ମାନେ ବ୍ରହ୍ମାଦିକ୍ ତରସସନ୍, ତାର୍ ଧୁଇଲ୍, ହେଇ ଧୁଇଲ୍‌ନେ, ମାନେ ହେଇ ରଜ୍‌ନେ ହିଁ ମୁଇଁ ପୁରା ଉଣ୍ଡି ଘେସିକି ରହେବାର୍ ଲାଗି ଚାହୁଁଛେ। ହେଇ ମା'ଙ୍କର୍ ଚରಣ್‌ନେ ହିଁ ରହେବାର୍ ଲାଗି ଚାହୁଁଛେ, ପ୍ରଭୁଙ୍କର୍ ଚରಣ್‌ନେ। ପର୍ ତାଙ୍କର୍ ଚରଣ୍ ଛାଡ଼ିକରି କାହିଁ ନି ଯାଏ। ଇଟା ହିଁ ମୋର୍ ବୃନ୍ଦାବନ ଧାମ୍ ଏ, ଇନେ ହିଁ ମୋର୍ ରାଧାକୃଷ୍ଣ ଅଛନ୍। ଆଉ ତାଙ୍କର୍ ନୁ ମୁଇଁ ଦୂର୍ ହେବାର୍ ଲାଗି ନି ଚାହେଁବାର୍। ହେ ପ୍ରଭୁ, ଏନ୍ତା କେବେ ଦିନ୍ ନି ଆସୁ, ଯେନ୍ ଦିନେ କି ମୁଇଁ ମାନେ ତମର୍ନୁ ଏକ ସେକେଣ୍ଡ ଲାଗି ହେଲେ ଦୂର୍ ହେଇଯିବି, ଏନ୍ତା କେବେ ଦିନ୍ ନି ଆସୁ, ମୋର୍ ପ୍ରାଣ୍ ଚାଲିଯାଉ। ଏନ୍ତି କୃପା ମା'ଙ୍କର୍ ନୁ ମୁଇଁ ଆଶା କରସିଁ। ତ ଇଟା ହେଥିର୍ ଲାଗି ମୁଇଁ କାହାକେ ଜବାବ୍ ହିଁ ନି ଦେବାର୍ କି ହଁ, ଯିଏ କହେଲା କହିଦେସି, ହଁ, ଆରେ ଯ, ଯ, ବଢ଼ିଆ, ବଢ଼ିଆ, ସ୍ନାନ କରିକି ଆ, ଏନ୍ତା ସେନ୍ତା। ମୁଇଁ ଲେକିନ୍ କେନ୍ତା ଯେ ମୋର୍ ମନ୍ଟା ଟିକେ ହେଦିନ୍। ତ ଦେଖ, ଗୁଟେ ମସ୍ତ ଭଜନ୍ଟେ ଅଛେ ରାଧାରାନୀଙ୍କର୍, ହେଟା ବ୍ରଜବାସୀମାନେ ଗାଏସନ୍ କି ଯା ରଜ କୋ ବ୍ରହ୍ମାଦିକ ତରସତ ସୋ ରଜ ଶୀସ ନବାଁ। ଯା ରଜ କୋ ବ୍ରହ୍ମାଦିକ ତରସତ ସୋ ରଜ ଶୀସ ଲଗାଓ। କିଶୋରୀ ତୋରେ चरणन की रज गाऊं, किशोरी तेरे चरणन की रज पाऊं, श्यामा जूं तेरे चरणन की रज पाऊं। मुझे दुनिया से नहीं लेना देना, ओ मुझे दुनिया से नहीं कोई काम, मैं तो रटूं श्री राधा राधा नाम, दर्शन करूं सुबह शाम। मेरे मन में विराजे श्याम दीवानी, जहाँ विराजे राधा रानी। हो मेरो मन लाग्यो बरसाने में, जहाँ विराजे राधा रानी। मेरे मन लाग्यो बरसाने में, जहाँ विराजे राधा रानी। ओ मन हटियो दुनियादारी से, जहाँ मिले खारा पानी। ओ मेरो मन लाग्यो बरसाने में, जहाँ विराजे राधा रानी। हो जा रज को ब्रह्मादिक तरसत, सो रज शीश लगाऊं। किशोरी तेरे चरणन की रज पाऊं, श्यामा जूं तेरे चरणन की रज पाऊं। ତ ହଁ, ଇ କାରଣ ଲାଗି ହୃଦୟନେ ଯେଦିନେ ପ୍ରେମ୍ ଆସିଯିସି ନା, ହେତେଖନେ ଆମେ ପ୍ରଭୁଙ୍କୁ ଛାଡ଼ିକରି କାହିଁ ନି। ହେନେ ତମକୁ ଅମୃତର ଯେଡ଼େ ବଡ଼ କଲସ୍ ଦେଇଦେଲେ ବି କିନି, ହେ କଲସ୍ ଛାଡ଼ିକରି ତମେ ପ୍ରଭୁ ଠାନ୍କେ କୁଦବ, ଯେତେଖନେ ସଚ୍ଚା ପ୍ରେମ୍ ହେଇଯିସି, ହେ କି ନି? ତ ହଁ, ମୁଇଁ ବି ଆମର୍ ପ୍ରିୟା ପ୍ରୀତମ ମାନେ ରାଧା ଆଉ କୃଷ୍ଣଙ୍କୁ ଛାଡ଼ିକରି କାଇଁ ଯାଇ ନି ପାରେ ପ୍ରଭୁ, କ୍ଷମା କର। କାଇଁ ଯାଇ ନି ପାରେ, କେନ୍ସି ତ୍ରିବେଣୀ ସ୍ନାନ କରବାର୍ ଲାଗି ଯିବି ତ ବୃନ୍ଦାବନ ଧାମ ଯିବି, ପୁରୀ ଯିବି, ୟା ଫିର୍ ଅଯୋଧ୍ୟା ଯିବି। କିନ୍ତୁ ହେନ୍ତା ଯଦି ନିଜର୍ ସ୍ୱାର୍ଥ ଉପରେ ଆସିଗଲା କି ମାନେ ସ୍ନାନ କରଲେ ମୋର୍ ଶରୀର୍ ଶୁଦ୍ଧ ହେଇଯିବା, ମତେ ସ୍ୱର୍ଗ ମିଲିଯିବା, ଇଟା ସେଟା, ଯଦି ହେନେ ଗୁଟେ ପଏଣ୍ଟ ବି ମାନେ ମୋର୍ ଫାଇଦା ଲାଗି ଅଛେ, ମାନେ ମୁଇଁ ନି ଯାଏ ସେ ଜାଗାକେ। ତାଉ ମୁଇଁ ଜନମ ମୃତ୍ୟୁର ଚକ୍ରନେ ଫସି ଯାଏ, ଯେ ପ୍ରଭୁ ହର୍ ଜନମ୍ନେ ମତେ ଆସିକରି ଉଦ୍ଧାର କରବାର୍ ଲାଗି ନିଜର୍ ମାନେ ଗୁରୁ ରୂପ୍ନେ ହଉ ୟା ଫିର୍ ସଖା ରୂପ୍ନେ ହଉ ୟା ଫିର୍ ମାତା ପିତା ରୂପ୍ନେ ଆସିକରି ମୋର୍ ମାନେ ରାସ୍ତା ଦେଖନ୍, ସାଙ୍ଗେ ଚାଲନ୍, ବସ୍ ହେଇଗଲା, ଆଉ କିଛି ଦରକାର ନି, ଆଇନି। ଜୟ ଶ୍ରୀ ରାଧେ କୃଷ୍ଣ। କେନ୍ତା ଲାଗଲା କହେବେ, ଆଉ ରାଧା ରାନୀଙ୍କର ନାଁ ଲେଖିଦେବେ, ବଢ଼ିଆ ଲାଗ୍ସି ମତେ, ହେଥିର୍ ଲାଗି। ଜୟ ଶ୍ରୀ ରାଧେ, ବାଏ ବାଏ ଦୋସ୍ତୋ, राधा रानी की जय हो।